ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ମୁଇଁ ଯେନ୍ ଛତୁଆ ନାଇଁ ବନେଇଥିଲି, ଛତୁଆକେ ପାଲିସ୍ ଯାକ ଛନକିକି ରଖିଦେସି, ଆଉ ଯେନ୍ଟା ଖଦଡ଼ା ଖଦଡ଼ା ଥିସି, ହେଟା ବି ଅଲଗା ରଖିଥିସି। ହେଥି ମୁଇଁ ଉପମା ବନାସି। କେନ୍ତା କି ବନାସି ଯେ, ଚାଲୁନ୍ ଦେଖମା। ଦେଖୁନ୍, ଇଟା ଛନକିକି ରଖିଥିଲି ଟା, ଆହୁରି ଅଛେ। ଏଟା ଡାଲି ଟିକେ ବାହାର କରିଛେଁ, ବାଦାମ, ମିର୍ସିଙ୍ଗା ପତର୍, କଞ୍ଚା ମିର୍ଚା। ଆଜି ସୋମବାର କିନି ଏନ୍ତା ସାଦା କରି ବନାମି, ଆଉ ହେଙ୍ଗୁ ଟିକେ ବାହାର କରିଛେଁ। ପିଆଜ୍ ପୁଆଜ୍ ଦେଇକିରି ବନାଲେ ବି ଭଲ୍ ଲାଗ୍ସି, ଏନ୍ତା ସାଦା ବନାଲେ ବି ଭଲ୍ ଲାଗ୍ସି। ଆପଣମାନେ ଯଦି ଛତୁଆ କରସନ୍ ଘରେ ହେଲେ, ଛନକିକି ବି କରି ଦେଖବେ ଦିନେ। ଭଜା ହେଇକି, ସବୁ ଭଜା ହେଇଥିସି କି ନାଇଁ, ହେଲେ ବଢ଼ିଆ ଲାଗ୍ସି। ଆଉ ଭାଜବାକେ କିଛି ଦରକାର୍ ନାଇଁ ପଡ଼େ। ଏଟା ବାଦାମକେ ଆଗ ଦେଇଦେଲି, ତେଲ୍ ଟିକେ ଗରମ୍ ହେଲା କି। ଦେଖୁନ୍, ବାଦାମ ଟିକେ ଟିକେ ଭାଜି ହେଇଗଲେ ତାପରେ ଡାଲିକେ ଦେମା। ଦେଖୁନ୍, ଏଟା ଟିକେ ଭାଜି ହେଇଗଲା କି, ବାଦାମଟା ଟିକେ ଭାଜି ହେବାର୍ ଲାଗି ଟାଇମ୍ ଲାଗ୍ସି କି ନାଇଁ, ହେଥିଲାଗି ଆଗ ବାଦାମଟାକେ ଦେଇଦେଲି, ତାପରେ ଏଇଟା ଡାଲିକେ ଦେଇଦେଲି। ଡାଲିକେ ତାପରେ ଏଇଟା ଗୁଟେ ସାଇଡ଼୍ କରିଦେମି ଆଉ ଫୁଟଣ୍ ଦେମି। ନହେଲେ ଡାଲି ବହୁତ ଭାଜି ହେଇଗଲେ ବି ଭଲ୍ ନାଇଁ ଲାଗେ, ଟିକେ ଟିକେ ଭାଜି ହେଲେ ସବୁ ଭଲ୍ ଲାଗ୍ସି। ଦେଖୁନ୍, ଏଟା ଫୁଟଣଟା ଦେଇଦେଲି, ଆଉ ମିର୍ସିଙ୍ଗା ପତର୍ ଆଉ କଞ୍ଚା ମିର୍ଚା। ଏଟା କଞ୍ଚା ମିର୍ଚା, ମିର୍ସିଙ୍ଗା ପତର୍ ଦେଲି। ଦେବାରଟା ନାଇଁ ଦେଖେଇ ବୋଧେ, ବନ୍ଦ ହେଇଯାଇଥିଲା ମୋବାଇଲଟା। ଆଉ ତାପରେ ପଞ୍ଚ ଫୁଟନ୍ ଟିକେ, ହିଙ୍ଗୁ ଇଟା ଦଉଛେଁ। ପଞ୍ଚ ଫୁଟନ୍, କଞ୍ଚା ମିର୍ଚା, ବାଦାମ ଆଉ ଏତ୍କି ତ ଜିନିଷ ଦେଇକି କରିଛେଁ, ଅଧିକା କିଛି ନାଇଁ ଦେଇ। ଏଟା ପଞ୍ଚ ଫୁଟନ୍ ଆଉ ସେଟା ଦେଲା ବେଳେ ନାଇଁ ଦେଖେଁ। ଦେଖୁନ୍, ଭାସୁଛି ପଞ୍ଚ ଫୁଟନ୍ଟା। ଆଉ ପାଣି ଟିକେ ଅଧିକା ଦେବେ, କାଇଁ ଲାଗି ବୋଲେ ହେ ଗ୍ଲାସ୍ ଥି ମୁଇଁ ଅଧା ଗ୍ଲାସ୍ ଉପର୍ କରିଛେଁ, 3 ଗ୍ଲାସ୍ ପାଣି ଦେଇଛେଁ। କାଏଁ କି ଖଦଡ଼ା ହେଇକି ଥିସି କି ନାଇଁ, ବେଲେ ସିଝବାର୍ ଲାଗି ଟିକେ ଟାଇମ୍ ଲାଗ୍ସି। ଚନା ଆଉ ଗହମଟା ଆଉ ଇଏଟା ଚୁଡ଼ାଟା ତ ଗୁଣ୍ଡ ହେଇଯାଇଥିସି, ହେତେ ନାଇଁ ଥାଏ। ଏଇ ଦୁଇଟା ହିଁ ଥିସି। ଆଉ ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଆପଣମାନେ ଥରେ କରିକି ଖାଇ ଦେଖୁନ୍। ଆମର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆସୁଛନ୍, ଦେଖବେ, ସବସ୍କ୍ରାଇବ୍ କରିଦେବେ। ଆଉ ଦେଖୁନ୍, ଏନ୍ତା ଜିନିଷ୍ ମାନେ ମୁଇଁ କରିକି ଦେଖାମି। ଆଉ ଦେହ ଲାଗି ବି ଏଇଟା କେତେ ଭଲ୍ ଆପଣମାନେ ଭାବୁନ୍। ଏଇଟା ଏସିଡ଼୍ ନାଇଁ ହୁଏ, କିଛି ନାଇଁ ହୁଏ। ଚନାଟା ବି ଦେହ ଲାଗି ଭଲ୍ ଆଏ, ଆଉ ଗହମଟା ବି ତ ଜାଣୁଛନ୍ ସମସ୍ତେ। ହେଟା ପାଣିଟା ଶୁଖିଗଲା, ବନ୍ଦ କରିଦେଲି। ଟିକେ ବେଳ ଗଲା, ଏଇଟା ଫେର୍ ଖୁଲିଛେଁ। ଯେତ୍କି ପାଣି ଥିଲା ପୁରା ଶୁଖି ଶୁଖା ଗଲା। ଦେଖୁନ୍, ଏଇଟା ଯେନ୍ ଥାଳିଆରେ ରଖିଥିଲି ଗୁଣ୍ଡଟା, ହେ ଥାଳିଆରେ ହିଁ ବାହାର କରିଦଉଛେଁ। କେତେ ବଢ଼ିଆ ଲାଗୁଥିଲା। ମୁଇଁ ଖାଇ ଖୁଆ ସାଇଲିନ, ଏଇଟା ମୁଇଁ ପଛେକା ଦଉଛେଁ ଭଏସ୍। ଭଲ୍ ଲାଗୁଥିଲା। ଧନିଆ ପତର୍ ଥିଲେ ବି ଦେବେ, କିଛି ଅସୁବିଧା ନାଇଁ, ଭଲ୍ ଲାଗ୍ସି। ଠିକ୍ ଅଛେ, ରଖୁଛେଁ, ବାଏ।